ଆଞ୍ଚଲ। ଆଉ ବଡି ଦେଖୁନ୍, କେତେ କ୍ୱାଲିଟି କଲା କାମ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ହେଇକରି ଛଅ ଧଡ଼ିରେ ମାଛ ଧଡ଼ିରେ ଅଛେ। ଆପଣ ନେଇ ପାରବେ ବଢ଼ିଆ କଲେକ୍ସନ। ଆଉ ତାର ପ୍ରାଇସଟା ପୁରା ହୋଲସେଲ ପ୍ରାଇସ୍ ରହେବା। ହୋଲସେଲ ପ୍ରାଇସ୍ ହିଁ ଲାଗବା। ଆଉ ବହୁତ ହି ପସନ୍ଦ କଲା ଶାଢ଼ୀ ଦେଖୁନ୍, ପକ୍ଷୀରାଜ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ସାରା ଚଢ଼ି ଦେଖୁନ୍, କେନ୍ତା କାମ କରା ହେଇଛେ। ଏଟା ତାର ବ୍ଲାଉଜ ପିସ୍, ମାଛ ଧଡ଼ିରେ ଅଛେ ଫିର୍। ଏଟା ପକ୍ଷୀରାଜ ଶାଢ଼ୀ ଆଇଛେ। ଏଟାର ହୋଲସେଲ ପ୍ରାଇସ୍ ରହେବା, ଏଟାର ପ୍ରାଇସ୍ ଜାନବାର ହେଲେ ମତେ ଫୋନ କରିକି ଫୋନ କରିବେ। ସପ୍ଟାର ଡିଜାଇନ ଟାଇପ୍ ଅଛେ ଦେଖୁନ୍। ଧୁରିଆରୁ ଯେ ଦେଖବେ ତ ପୁରା ବହୁତ ହେଭି ଲାଗୁଛେ ଦେଖୁନ୍। ଏଟା ଆଞ୍ଚଲ, ମୋବାଇଲ କ୍ଲିୟର ଜଣା ପଡୁଥିବା ନାଇଁ ଯେ, ବଡି ଦେଖୁନ୍। ନୂଆ ଡିଜାଇନ ଅଛେ। ଏଟା ତାର ବ୍ଲାଉଜ ପିସ୍। ତାର ବ୍ଲାଉଜ ପିସ୍। ଆଉ ପ୍ରାଇସ୍ ରହେବା ଏଟାର 3500। ମାତ୍ର? ମାତ୍ର 3500 ର କାମ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍। ବର୍ଡରଟା ପୁରା ୟୁନିକ୍ ହେ। ୟୁନିକ୍। ଯେ ବି ପିନ୍ଧବେ ପୁରା ବଢ଼ିଆ ଦିଶବା। ବହୁତ ହି ବଢ଼ିଆ ଲାଗବା, ଗର୍ଜିୟସ୍ ଲାଗବା ଶାଢ଼ୀଟା। ପୁରା ଖାସିୟତ ଦିଆ ହେଇ ଜାନି ପୁରା କେତେ କମ୍ ରେଟ୍ ଲାଗବା। ତାରପରେ ଦେଖୁନ୍, ଏଟା ବି ବହୁତ ହି ଭାଇରାଲ ହଉଛି ଶାଢ଼ୀଟା। ନା ଡିଜାଇନ କରା ହେଇଛି, ଗୋଲ୍ଡେନ ସାଇନିଂ। ଏଥିରେ ଆପଣ କମ୍ ରେଞ୍ଜରୁ ନେଇକି ହାଇ ରେଞ୍ଜ ତକ୍ ପାଇଯିବେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବ୍ଲାଉଜ ପିସ୍ ୱାର୍କ ବି ପୁରା ମ୍ୟାଚ୍ କରା ହେଇଛି। ସମସ୍ତଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲି ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପକେ, ଯେନ୍ଟା କି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଥିବା ଚେରୁଆପଡ଼ା ଛକେ ହିଁ ତାଙ୍କର ଦୁକାନ ଅଛେ। ଆଉ ବହୁତ ହି ବଢ଼ିଆ ଲୋକେସନରେ ଅଛେ। ଆପଣମାନେ ଆସିକି ତାଙ୍କର ଦୁକାନରେ ବହୁତ ହି କମ୍ କମ୍ ପ୍ରାଇସରେ ଆପଣମାନେ ସମ୍ବଲପୁରୀ ଶାଢ଼ୀ ହୋଲସେଲ ଦାମରେ ଆପଣମାନେ ନେଇପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି ୟୁନିକ୍ ୟୁନିକ୍ ସମ୍ବଲପୁରୀ ଶାଢ଼ୀ ଦେଖମା ଖାସ୍ ଇ ଭିଡିଓରେ। ଦେଖୁନ୍, ସମ୍ବଲପୁର ରେଲୱେ ଷ୍ଟେସନ ଦେଖୁନ୍, ଯେନ୍ ପାର୍କିଂ ସାଇଡ୍‌ନୁ ଯେନ୍ ରାସ୍ତାଟା ଅଛେ, ଦେଖୁନ୍, ଇଟା ଜିଏମ୍ କଲେଜ ଗଲା ରାସ୍ତା, ଇଟା ହେଲା ଚେରୁଆପଡ଼ା ଛକ୍। ଦେଖୁନ୍, ଇଟା ଚେରୁଆପଡ଼ା ଛକ୍ ହେଇ ଅଛେ ତାଙ୍କର ଦୁକାନଟା। ଦେଖୁନ୍, ସମ୍ବଲପୁରୀ ରୂପ କେଡ଼େ କେଡ଼େ ଅକ୍ଷରରେ ଲେଖା ହେଇ। ଦେଖୁନ୍, ଆପଣମାନେ ଆଇବେ ବେଲେ ହେନ ହନୁମାନ ମନ୍ଦିରଟେ ପଡ଼ବା, ରେଲୱେ ଷ୍ଟେସନର ରାଇଟ୍ ସାଇଡ୍‌ନୁ ହନୁମାନ ମନ୍ଦିର ଟିକେ ଆଗରେ ଇଟା ଅଛେ ତାଙ୍କର ଦୁକାନଟା। ବହୁତ ହି ବଢ଼ିଆ ଜାଗାରେ ଅଛେ, ପାର୍କିଂ ଫାର୍କିଂର ବହୁତ ହି ବଢ଼ିଆ ସୁବିଧା ବି ଅଛେ। ଆପଣମାନେ ଆଇବେ ବେଲେ ଫୋର୍ ହ୍ୱିଲର, ଟୁ ହ୍ୱିଲରରେ ବହୁତ ହି ବଢ଼ିଆ ଦେଖିପାରବେ। ଦେଖୁନ୍, ଶୋରୁମଟା କିଛି ଏନ୍ତା ପ୍ରକାର ଅଛେ, ଆପଣମାନେ ଆଇବେ ବେଲେ ଦେଖବାର୍ ଲାଗି ପାଇବେ। ବହୁତ ହି ବଢ଼ିଆ। ଦେଖୁନ୍, A two Z ସବୁ କଲେକ୍ସନ ଦେଖୁନ୍, ଆପଣମାନେ ତାଙ୍କର ଦୁକାନ ନେଇପାରବେ। ଆଉ ଯଦି ଦେଖୁନ୍ ଅନଲାଇନ୍ ମଗଉଛନ୍, କିଛି ଏନ୍ତା ହିସାବେ ଆପଣଙ୍କ ଘର ଯାଏ ଆରାମସେ ପହଞ୍ଚି ଯିବା, ସିକ୍ୟୋର ପ୍ୟାକିଂରେ ଆପଣଙ୍କ ଘର ଯାଏ ସବୁ ଶାଢ଼ୀଟା ପହଞ୍ଚେଇ ଦେସନ୍। ଆପଣମାନେ ବି ଏନ୍ତା ଅନଲାଇନ୍ ମଗେଇ ପାରବେ। ଆଜିର ଭିଡିଓରେ ଦେଖୁନ୍, ସବୁ ସ୍ପେଶାଲ କଲେକ୍ସନ ମାନେ ଦେଖମା। ଏଟା ଦେଖୁନ୍, କେତେ ସାରା ଶାଢ଼ୀ କଲେକ୍ସନ ଆନିକି ସଜେଇକି ରଖିଛନ୍। ତ ଯାଉଁ, ତାକୁ ପଚରାମା। ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆଜିର ସ୍ପେଶାଲ କଲେକ୍ସନ କାଣା କାଣା ରହେବା? ଆଜିର ସ୍ପେଶାଲ କଲେକ୍ସନ ରହେବା ପୁରା ଫିନିସିଂ ୱାର୍କରେ, କମ୍ ରେଞ୍ଜରୁ ନେଇକି ମିଡିୟମଟା ହାଇ ରେଞ୍ଜ ତକ୍ ପୁରା ଦେଖାମା। ସବୁ ପ୍ରକାରର ଶାଢ଼ୀ କ୍ୱାଲିଟି, ବେଷ୍ଟ କ୍ୱାଲିଟି ରହେବା, ସ୍ପେଶାଲ ସମ୍ବଲପୁରୀ ଶାଢ଼ୀ ରହେବା ନା? ସମ୍ବଲପୁରୀ ଶାଢ଼ୀ କଟନ ଉପରେ ଦେଖାମା। ଏଟା ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁଇଟି ସୁବିଧା ଅଛେ। ହଁ, ଅନଲାଇନ୍ ଅଫଲାଇନ୍ ଦୁଇ ସୁବିଧା। ତ ଯାଉଁ, ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ଦେଖମା। ତ ଦେଖମା ପହଲା କଲେକ୍ସନ। ବଢ଼ିଆ କଲର କମ୍ବିନେସନରେ ଆସିଛେ। କମ୍ ରେଞ୍ଜ ହେଲେ ବି ପୁରା 120 ନମ୍ବର ସୂତା। ଦେଖୁନ୍, କମ୍ ଦାମରେ ବି ଦେଖୁନ୍ କେତେ ବଢ଼ିଆ ସୂତାର ଅଛେ। ଫିନିସିଂ ୱାର୍କ ବାଲା ଶାଢ଼ୀ ଦେଖୁନ୍, ଖୁଜବେ ବେଲେ ବି କଲେକ୍ସନ ନାଇଁ ପାନ୍। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବଡି, ଏଟା ହେଲା ଦେଖୁନ୍ ଆଞ୍ଚଲ ସାଇଡଟା। ଆର ତାର ପ୍ରାଇସ୍ ବି ହୋଲସେଲ ପ୍ରାଇସ୍ ରହେବା। 3300 ମାତ୍ର। ମାତ୍ର 3300 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତ ଆଜିକା ଆଜ୍ଞା ବି ଅଛନ୍ ଭାଇ ଲାଗୁଛେ। ତ ଆଜ୍ଞା ସ୍ୱାଗତ। ତ ଆପଣଙ୍କର ଦୁକାନରେ କେନ୍ତା କେନ୍ତା ରେଟ୍ ଲାଗ୍ସି? ସବୁ ମାନେ ହୋଲସେଲ ରେଟ୍ ଲାଗ୍ବା, ଆପଣ ଥରେ ଆସଲେ ଜାନିପାରବେ, ଦୁକାନକେ ଭିଜିଟ କରୁନ୍, କାଣା କାଣା ରେଟ୍ କେନ୍ତା କେନ୍ତା ରହେସି ଜାନିପାରବେ, ଆଉ କ୍ୱାଲିଟି କାଣା ରହେସି। ତ ଇଟା ରହୁଛେ ସମ୍ବଲପୁରୀ ରୂପର ଖାସିୟତ। ଦେଖୁନ୍, ଥରେ ଭିଜିଟ କରି ଦେଖୁନ୍, ଆପଣ ନିଜେ କହେବେ କେନ୍ତା ରହୁଛେ କ୍ୱାଲିଟିଟା। ତାରପରେ ଦେଖମା, ଇଟା ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ସବୁ ୟୁନିକ୍ ଡିଜାଇନ ମାନେ, ବଢ଼ିଆ ବଢ଼ିଆ କଲର କମ୍ବିନେସନରେ ଆସିଛେ। ବିହାଘରିଆର ଲାଗି ଯଦି ଶାଢ଼ୀ ନେବାର ଅଛେ, ଜଲଦି ଟିକେ ଆସୁନ୍, ଇ ସବୁ ଡିଜାଇନ ପାଇବାର ଲାଗି। ନେଇ ପାରବେ ଦେଖୁନ୍। ସବୁଥିର ପ୍ରାଇସ୍ କୁହା ନାଇଁ ହେବା, ଯେନ୍ଟା କୁହା ନାଇଁ ହେବା ଆପଣମାନେ ହ୍ୱାଟ୍ସଆପରେ ପଚରି ପାରବେ। ଦେଖୁନ୍ ଇଟା ଲାଇଟ୍ କଲରରେ ଅଛେ। ଏଟା ବଡିଟା। ଏଟା ଦେଖୁନ୍ ଆଞ୍ଚଲ ସାଇଡଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣ ନେଇ ପାରବେ। 3300। ମାତ୍ର 3300 ଟଙ୍କା। ତାରପରେ ଦେଖମା, ଏଇଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ କଲର ଅଛେ। ଦେଖୁନ୍, ସବୁ ନୂଆ ନୂଆ ଆସିଛେ, ଦେଖୁନ୍, ନୂଆ ନୂଆ ଡିଜାଇନରେ ଅଛେ। 3000, 3500, 3200, ଇ ଟାଇପର କଲେକ୍ସନ ମାନେ ପାଇଯିବେ। ଆଇଯିବା, ଆସିଯିବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଦେଖୁନ୍ ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା, ଏଇଟା ବି ଦେଖୁନ୍ ବହୁତ ହି ବଢ଼ିଆ କଲେକ୍ସନ ଗୁଟେ ଅଛେ। ଆମର ଟିକେ କଲେକ୍ସନ ବି ଅଲଗା ରହେସି, ସବୁନୁ ଟିକେ ଅଲଗା ପାଇବେ। ମାର୍କେଟନୁ ଟିକେ ଅଲଗା ଯେନ୍ତା କଲେ ବି ରହେସି କଲେକ୍ସନ, ଯେହେତୁ ଶୋରୁମ ହେ, ପୁରା ଶୋରୁମ କ୍ୱାଲିଟି ମେଣ୍ଟେନ କରି ରଖସନ୍। ସବୁବେଳେ ଆସୁଥିସି। ଏଟା କଫିରେ ଅଛେ। ପୁରା ଫୁଲ ଲମ୍ବା ଚଉଡ଼ା ଆସବା, 12 ହାତ ଆସବା। ହୋଲସେଲ ପ୍ରାଇସ୍ ରହେବା, ଏତାର ପ୍ରାଇସଟା ଆସବା 3100। ମାତ୍ର? 3100। 3100 ଟଙ୍କା। ଦେଖୁନ୍ କେତେ କ୍ୱାଲିଟି ଅଛେ, କେତେ ଫିନିସିଂ ଅଛେ। ଦେଖୁନ୍, କିଏ କହେଲେ ବି ବିଶ୍ୱାସ ନାଇଁ କରେ, ଯିଏ ଦେଖବେ ତ 4000, 4500ର ଶାଢ଼ୀ ବଲବେ। ତାରପରେ ଦେଖମା। ଏଇଟା ଦେଖୁନ୍, କେତେ ବଢ଼ିଆ ଡିଜାଇନଟେ। ଏଟା ବି ଆସବା 3100। ଏଇଟା ଦେଖୁନ୍, ମାତ୍ର 3100 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଜଲଦି ଜଲଦି ବୁକିଂ କରୁନ୍, ଆପଣ ନେଇପାରବେ ବଢ଼ିଆ କଲେକ୍ସନ୍। ତାରପରେ ଦେଖମା। ଏଟା ଗୋଟେ ଡିଜାଇନ ଅଛି, ଅରେଞ୍ଜ ଆଉ ଗ୍ରୀନ୍ ଧଡ଼ି ଆଞ୍ଚଲରେ। ବାକି ତ କମ୍ ରେଞ୍ଜର ଦେଖା ନାଇଁ ହେବା, ନାଇଁଲେ ତ 500ରୁ ଷ୍ଟାର୍ଟ ଅଛି। 500ରୁ ଆରମ୍ଭ ହେଇଯାଉଛି? 500ରୁ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, 500ରୁ ଆରମ୍ଭ ହେଇଯାଉଛି, ଦେଖୁନ୍। ଗୋଟେ ଦୁଇଟା ପିସ୍ ଦେଖେଇଦେମା। ଦେଖୁନ୍, କେତେ ବଢ଼ିଆ ଲାଗୁଛି। ଅରେଞ୍ଜ କଲରରେ ଅଛି, ପୁରା ବଢ଼ିଆ କଲର ଅଛି। ବହୁତ ହି ସୁନ୍ଦର ଲାଗବା ଦେଖୁନ୍ କଲେକ୍ସନ୍। ତାର ବଢ଼ିଆ ଅଛି। ଆଉ ପ୍ରାଇସ୍ ବି ବହୁତ ହି ଆଫୋର୍ଡେବଲ୍ ପ୍ରାଇସ୍‌ରେ ମିଲି ଯାଉଛି ଦେଖୁନ୍ ଶାଢ଼ୀଟା। ଏଇଟା ଗୋଟେ ଦେଖୁନ୍, କେନ୍ତା କଲର ମାନେ ଅଛେ, ଲାଇଟ୍ କଲର, ରେଡ୍ କଲର। ଶାଢ଼ୀ ପୁରା ମାନେ ଲମ୍ବା ଚଉଡ଼ା ଫୁଲ୍ ଆସବା। ଲମ୍ବା ଚଉଡ଼ା, କଲର ଫଲର ସବୁ ପୁରା ଗ୍ୟାରେଣ୍ଟି ଶାଢ଼ୀ ରହୁଛି ଦେଖୁନ୍ ଏଇଟା। କଲରର ବି ଫୁଲ୍ ଗ୍ୟାରେଣ୍ଟି। କଲରର ବି ଫୁଲ୍ ଗ୍ୟାରେଣ୍ଟି ଆସିଯିବ ଦେଖୁନ୍। ଆପଣ ନେଇପାରବେ ଏ ବଢ଼ିଆ କଲେକ୍ସନ୍। ତାରପରେ ଦେଖମା, ଏଇଟା ବି ପର୍ପଲ୍ କଲରରେ ଅଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ ମେନସନ୍ କରା ହେବାର, ଆପଣ ଫୋନ୍ କରିକି ପଚରି ପାରବେ। ଏଟା ଦୁଇଟା କଲର ଅଛେ, ଏଟା ପର୍ପଲ୍ କଲର, ଏଟା ମେହେନ୍ଦି କଲର। 3350 ଏଟା। 3350 ଟଙ୍କାରେ, ମାତ୍ର 3350 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଆଞ୍ଚଲ ବି ତାର ବଡ଼ ଆସବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ମାତ୍ର 3350 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ତାପରେ ଦେଖମା। ଏଟା ବି 3350 ଆସବା। ଏଟା ବି ଲାଇଟ୍ କଲର ଅଛେ, 3350 ଟଙ୍କାରେ। ହଁ। ବହୁତ ହି ସୁନ୍ଦର ଲାଗୁଛେ, ଆପଣ ନେଇପାରବେ ସୁନ୍ଦର ସ୍ପେଶାଲ କଲେକ୍ସନ୍ ଡାଲତା। ବ୍ଲାଉଜ, ଏ ଆଞ୍ଚଲଟା ଲାଇଟ୍ କଲରରେ ଯେନ୍ ମାନେ ପସନ୍ଦ କରସନ୍, ଦେଖୁନ୍ ଏଟା ଆପଣ ନେଇପାରବେ। ଆଉ ସମ୍ବଲପୁର ଦେଖା ହେଇଥିଲା, ଏଟା ଆଉ ଗୋଟେ କଲରରେ ଅଛେ। ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ ତାଙ୍କର ହୋଲସେଲ ଗୁଦାମଟା, ଯେନ୍ଟା କି ଚେରୁଆପଡ଼ା ଛକରେ ଅଛେ। ଆଉ ଆଡ୍ରେସ୍ ଜାନବାର୍ ଲାଗି ଯଦି କୌଣସି ଅସୁବିଧା ହେବା, ତାଙ୍କର ନମ୍ବର ଦିଆହେଇଛେ, ସେ ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ପୁରା ଗାଇଡ୍ କରିଦେବେ, ଆପଣଙ୍କୁ ରିସିଭ୍ କରବାର୍ ଲାଗି ପିଲା ପଠେଇଦେବେ। ତାରପରେ ଦେଖୁନ୍, ଟେରାକୋଟାର ଡିଜାଇନଟେ ଅଛେ ଦେଖୁନ୍, ଏଇଟା ଦେଖୁନ୍, ବହୁତ ୟୁନିକ୍ ଲାଗୁଛେ ଦେଖୁନ୍, କଲର କମ୍ବିନେସନଟା। ଆଞ୍ଚଲ ହେଲା, ତାର ବଡିଟା ଆପଣ ନେଇପାରବେ। 3500। ମାତ୍ର 3500, 3500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ତାରପରେ ଦେଖମା, ଏଇଟା ଦେଖୁନ୍, ଅରେଞ୍ଜ ରେଡ୍ କଲର କମ୍ବିନେସନରେ ଅଛେ, ମେହେନ୍ଦି ଧଡ଼ି ଆଞ୍ଚଲରେ। ଦେଖୁନ୍ ଆଞ୍ଚଲ, ଏଟା ବଡିଟା। ଏଟା ଯୋଡ଼ା କଲେ ବି ଏନ୍ତା ମିଲିଯିବା। ଏଟା ଦୁଇ ପିସ୍ କଲେ ବି ଦୁଇ ପିସ୍ ମିଲିଯିବା। ତାରପରେ ଦେଖମା, ଏଇଟା ବି ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ୍ ଗୁଟେ। ଏ ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। କପଡ଼ା କ୍ୱାଲିଟି ଦେଖୁନ୍, ବହୁତ ବଢ଼ିଆ ଅଛେ, ପୁରା ଫାଇନ୍ ଆସବା। ହଁ। 3300 ମାତ୍ର। ମାତ୍ର 3300 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ 3300 ଟଙ୍କାରେ ଏ ଜବରଦସ୍ତ କଲେକ୍ସନ୍। ତାରପରେ ଦେଖମା, ପର୍ପଲ୍ କଲର୍ ଅଛେ, କମ୍ ଦାମିକିଆ ଶାଢ଼ୀ ଏ, ଲେକିନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ବାହାରେ ଯଦି ଏଟା ଖୁଜବେ, କିଛି ନାଇଁ ହେଲେ ତାର ପ୍ରାଇସ୍ ବେଶୀ ହିଁ ରହେବା। 600-700 ଟଙ୍କା ଯେନ୍ତା କଲେ ବି ଅଧିକା ରହିବା। 3500। ମାତ୍ର 3500 ଟଙ୍କା। ଦେଖୁନ୍, ଏଟା 4000 ପ୍ଲସ୍ କି ବାକି ସବୁ ହେଲା। ଦେଖୁନ୍, ମାତ୍ର 3500 ଟଙ୍କାରେ। ତାରପରେ ଦେଖମା, ଏଟା ବି ଦେଖୁନ୍, ମେହେନ୍ଦି କଲରରେ ଅଛେ, ମେରୁନ୍ ଧଡ଼ି ଆଞ୍ଚଲ। ଦେଖୁନ୍ ଆଞ୍ଚଲ, ଆପଣ ନେଇପାରବେ। ପୁରା ସବୁ ବଛା ବଛା ସ୍ପେଶାଲ ଖାସ୍ ଖାସ୍ କଲେକ୍ସନ୍। ତାରପରେ ଦେଖମା, ଟେରାକୋଟା ଡିଜାଇନରେ ଅଛେ। କେତେ ବଢ଼ିଆ ଲାଗବା ଦେଖୁନ୍ କଲେକ୍ସନଟା। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିଟା ଦେଖୁନ୍ ଟେରାକୋଟା ଡିଜାଇନରେ। ଏଟାର ବି ଯୁଡ଼ା କହେଲେ ମିଲିଯିବା। ଯୁଡ଼ା ଯୁଡ଼ା କହେବେ, ଯୁଡ଼ା ଯୁଡ଼ା। ଏ ଟାଇପର କଲେକ୍ସନ ମାନେ ବହୁତ ସାରା ଅଛେ। ଆପଣମାନେ ଆସିକରି ଆପଣମାନେ ଏଇ ଟାଇପର 2500ରୁ ନେଇକି 3000, 3500 ତକ୍ ଟାଇପର କଲେକ୍ସନ ମାନେ ପାଇଯିବେ। ତାରପରେ ଦେଖୁନ୍, ଏଟା ବି ଗୋଟେ ଡିଜାଇନ। ଫାର୍ଷ୍ଟ ଡିଜାଇନଟେ ଦେଖା ହଉଛେ। ଏଟା ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରହେବା ତାର। ପୁରା ଲେଟେଷ୍ଟ ଦେଖୁନ୍, ନ୍ୟୁ ହିଁ ଆସିଛେ। ଏଟା ହେଲା ତାର ଆଞ୍ଚଲ ସାଇଡଟା। ଦେଖୁନ୍, କେନ୍ତା କାମ କରାଯାଇଛେ, କେନ୍ତା ଫିନିସିଂ ଦିଛେ ଦେଖୁନ୍, ବହୁତ ପୁରା କ୍ୱାଲିଟି କାମ କରାଯାଇଛେ। ଏଟା ଦାମକିଆ ଶାଢ଼ୀ ଲେଖା ଦିଶୁଛେ। ଏଟାର ଦାମ କାଣା ଆସବା? ଏଟା 120 ନମ୍ବର ସୂତାର, ପୁରା ଫାଇନ୍ କ୍ୱାଲିଟିର। ହଁ। ପ୍ରାଇସଟା ତାର ଫୋନ କରି ପଚରା ରହେବା, ହଁ। ଦେଖୁନ୍, ଏଟାର ପ୍ରାଇସଟା ଆପଣମାନେ ଫୋନ କରି ପଚରି ପାରବେ। ଆଉ ବହୁତ ହି ଅଫୋର୍ଡେବଲ୍ ପ୍ରାଇସରେ ହିଁ ଆପଣଙ୍କୁ ମିଲବା, ଆଉ ହୋଲସେଲ୍ ପ୍ରାଇସରେ ହିଁ ଆପଣଙ୍କୁ ମିଲିଯିବା। ତାରପରେ ଦେଖମା। ମିଡିୟମ ରେଞ୍ଜରେ। ମିଡିୟମ ଉପରେ ଦେଖିଦେମା ଡବଲ ବର୍ଡରରେ। Medium range. ଏ ଡବଲ ବର୍ଡରରେ। ପେପର ବର୍ଡର ବର୍ଡରରେ ଅଛି। ଡବଲ ବର୍ଡର, ପେପର ବର୍ଡର ଦେଖୁନ୍। ୟୁନିକ୍ ନ୍ୟୁ ଆସିଥିବାର ଏଇ କଲେକ୍ସନଟା ଦେଖୁନ୍। ପହଲା ଥର ଲାଗି ଦେଖୁନ୍, ଡବଲ ବର୍ଡର, ପେପର ବର୍ଡର, ଟେରାକୋଟାର କେନ୍ତା ଡିଜାଇନ କରାହେଇଛେ, କେତେ କଲର କମ୍ବିନେସନର କେନ୍ତା କାମ କରାହେଇଛେ। ଏଟା ଦେଖୁନ୍ ଆଁଚଲ, ଏଟା ପୁରା ବଡିଟା ଏକ ନମ୍ବର ଦିଶୁଛେ। ପ୍ରାଇସଟା 4000। ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ ଏ ସୁନ୍ଦର କଲେକ୍ସନ। ଯୁଡ଼ା କହିଲେ ବି ମିଲବା ତାର। ଏଟା କଫି କଲର ଅଛେ। କଫି କଲରରେ ଅଛେ, ଦେଖୁନ୍ ଏଟା। ଏଟା ବି ଦେଖୁନ୍, ଡବଲ ବର୍ଡର ଅଛେ। ହେ ଟାଇପର ଏଟା ରେଡ୍ କଲରରେ ଅଛେ ଧଡ଼ି ଆଁଚଲଟା। ଆଉ ଦିଶୁଛେ ବହୁତ ହି ପୁରା ହେଭି ଲାଗୁଛେ ଶାଢ଼ୀଟା। ସେମ୍ ପ୍ରାଇସ୍ ରହେବା। ଏଟାର ଚାର୍ ପିସ୍ ଏହାନି ଆଭେଲେବଲ୍ ଅଛେ, ଯାହାକେ କେତେ କହିଲେ କି? 4200 କହିଲେ ନା? 4000। 4000 ଟଙ୍କା ମାତ୍ର ଦେଖୁନ୍, ଆପଣ ନେଇ ପାରବେ। ଚାର୍ ପିସ୍ କହିଲେ ବି ଏଟା ମିଲିଯିବା ଦେଖୁନ୍, ଏ କଲେକ୍ସନ। ଏଟା ପେପର ବର୍ଡରରେ ଅଛେ। ତାରପରେ ଦେଖମା ପେପର ବର୍ଡରର ଗୁଟେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପେପର ବର୍ଡର, ରେଡ୍ ଧଡ଼ି ଆଁଚଲରେ ଆପଣ ନେଇ ପାରବେ। ଏଟା ବି 4000। ଏବେ ଦେଖୁନ୍, ମାତ୍ର 4000 ଟଙ୍କା। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲର ଅଛେ, ସପ୍ଟାର ଡିଜାଇନ ଅଛେ। ଦେଖୁନ୍, କେତେ ସଫା କାମ କରାହେଇଛେ। ଏ ଦେଖୁନ୍ ଆଁଚଲ। ଆଁଚଲ ବି ୟୁନିକ୍ ଅଛେ। ଆଉ ବଡି ଦେଖୁନ୍, ବହୁତ ହି ୟୁନିକ୍, ବହୁତ ହି ସୁନ୍ଦର ଦିଶି। ଦେଖୁନ୍, ସବୁ ଶାଢ଼ୀ ଆଜିକା ବଛା ବଛା ଖାସ୍ ଖାସ୍ କଲେକ୍ସନ, ଯେନ୍ଟା କି ଦେଖିଲେ ସବୁ ପସନ୍ଦ ଲାଗିବା, ସବୁ ଫେର୍ ହୋଲସେଲ ଦାମରେ। ସମ୍ବଲପୁରୀ ରୂପ ଗୁଟେ ହୋଲସେଲ ଗୁଦାମ ସମ୍ବଲପୁରୀ ଶାଢ଼ୀର। ଆପଣମାନେ ହୋଲସେଲ ଦାମରେ ସବୁ ଶାଢ଼ୀ ଇନ ନେଇ ପାରବେ। ଆଉ ଫେର୍ ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ଥିଲା ଶାଢ଼ୀ ମାନେ। ପିଙ୍କ ଆଉ ଗ୍ରୀନରେ ଅଛେ। ପିଙ୍କ ଆଉ ଗ୍ରୀନ କଲର କମ୍ବିନେସନରେ ଅଛେ। ତାରପରେ ଦେଖମା। ଲାଇଟ୍ କଲର ଉପରେ ଅଛେ ଏଟା। ଏଟା ବି ଦେଖୁନ୍, ସେ ଡବଲ ବର୍ଡର ଡିଜାଇନଟେ ଅଛେ। ଏଟା ଗୁଟେ ଦୁସରା ହିସାବର କାମ ଅଛେ। ବହୁତ ହି ସୁନ୍ଦର ଲାଗବା କଲର କମ୍ବିନେସନ ଡିଜାଇନଟା। ଆପଣ ନେଇ ପାରବେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡିଟା। କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ନେଇ ପାରବେ ସୁନ୍ଦର କଲେକ୍ସନ। ତାରପରେ ଦେଖମା ଆଉ ଗୁଟେ ବି କେତେ ବଡ଼ ଗର୍ଜିୟସ୍ କଲେକ୍ସନ ଗୁଟେ। ସପ୍ଟାର ଡିଜାଇନ ଟାଇପର ଅଛେ ଦେଖୁନ୍। ଧୁରିଆନୁ ଯେ ଦେଖବେ ତ ପୁରା ବହୁତ ହି ହେଭି ଲାଗୁଛେ। ଦେଖୁନ୍, ଏଟା ଆଁଚଲ, ମୋବାଇଲରେ କ୍ଲିୟର ଜଣା ପଡୁଥିବା କି ନାଇଁ ଯେ, ବଡି ଦେଖୁନ୍। ନୂଆ ଡିଜାଇନଟେ ଅଛେ। ଏଟା ତାର ବ୍ଲାଉଜ ପିସ୍। ତାର ବ୍ଲାଉଜ ପିସ୍। ଆଉ ପ୍ରାଇସ୍ ରହବା ଏତାର 3500। ମାତ୍ର? ମାତ୍ର। 3500 ଟଙ୍କାର ଶାଢ଼ୀ ଦେଖୁନ୍, ଏତ୍କି ବଢ଼ିଆ ମିଲୁଛେ। ବ୍ଲାଉଜ ପିସ୍‌ରେ। ଫୁଲ୍ ଲମ୍ବା ଚଉଡ଼ା ଆସବା। ପୁରା ଲମ୍ବା ଚଉଡ଼ା ଆସବା ଫୁଲ୍, ମାତ୍ର 3500 ଟଙ୍କାରେ। କଲର ଚାର୍ଟ ତାର ଦେଖ। କେତେ ସାରା କଲର ଅପସନ୍ ଏତାର ଆଭେଲେବଲ୍ ଅଛେ, ଟିକେ ଦେଖି ଦେଖୁନ୍। ଯେନ୍ଟା ଯାହାକେ ଅର୍ଡର କରବାର ଅଛେ, ତାର ସ୍କ୍ରିନଶଟଟା ନେଇକି ବୁକ୍ କରିପାରବେ। ଏଟା ସବୁ 3500 ପଡ଼ବା। ଏ ଦେଖୁନ୍, ଏଟା ସବୁ 3500 ଟଙ୍କା ଲେଖା। ଦେଖୁନ୍, କେତେ ସାରା କଲର ଅଛେ, ଆପଣମାନେ ଏଟା ସ୍କ୍ରିନଶଟ କରୁନ୍, ଟିକ୍ ମାରି ପଠଉନ୍ ଯେ ଆପଣଙ୍କୁ ସୁବିଧା ହେବା ଦେବାର୍ ଲାଗି ତାଙ୍କୁ। ତାରପରେ ଦେଖମା। ଏଟା ଗୁଟେ ପେପର ବର୍ଡର। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲରର ପେପର ବର୍ଡର ଥାନ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ, କେତେ ବଢ଼ିଆ ସୁନ୍ଦର। ବ୍ଲାଉଜ ପିସ୍ ଆସବା। Blouse piece. ତାରପରେ ଦେଖମା। ଏଟା ଆସବା ବର୍ଡର। ମେହେନ୍ଦି କଲର ଅଛେ, ରେଡ୍ ଧଡ଼ି ଆଁଚଲରେ। ଆଁଚଲଟା ବଢ଼ିଆ ଅଛେ। ଏ ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଆପଣ ନେଇ ପାରବେ। ବହୁତ ହି ବଢ଼ିଆ ଲାଗବା ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ତାରପରେ ଦେଖମା। 4000ରୁ ନେଇକି 4500, 4200, 4300 ଏଇ ଟାଇପର କଲେକ୍ସନ ମାନେ ମିଳିଯିବା। ମିଳିଯିବା ଏଟା ଦେଖୁନ୍। ତାରପରେ ଦେଖୁନ୍, ରେଡ୍ କଲର ଅଛେ, ବ୍ଲୁ ଧଡ଼ି ଆଁଚଲ। ଏ ଦେଖୁନ୍ ଆଁଚଲ। ଏଟା ଆସବା 4500। ମାତ୍ର 4500 ଟଙ୍କାରେ। ସବୁ ହୋଲସେଲ ପ୍ରାଇସ୍ ରହେବା। ଏଇ ବ୍ଲାଉଜ ପିସ୍ ଆସିବା ନେ? ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, 4500 ଟଙ୍କା। ସବୁ ହୋଲସେଲ ଦାମ ବୋଲି ଆପଣଙ୍କୁ ଏତ୍କି କମ୍ କମ୍ ରେଟ୍ ଲାଗୁଥିବା, ଲେକିନ୍ ଏଟା ଦେଖୁନ୍ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଆଉ ହୋଲସେଲ ଦାମରେ ଫେର୍। ତାପରେ ତାର ଉଚ୍ଚା ରେଞ୍ଜକେ ଟିକେ ଯିମା। ଆଉ ସେଟା ବି ଯଦି ଆପଣମାନେ କଟକ, ଭୁବନେଶ୍ୱର, କେନ୍ସି ସାଇଡ୍ ନୁ ଆଉଛନ୍ ବେଲେ ବି, ଯଦି ଟ୍ରେନରେ ବି ରେଲୱେ ଷ୍ଟେସନ ନୁ ଉତରିବେ, ଜଷ୍ଟ 100-200 ମିଟର ଆଗକେ ଆସବେ ବେଲେ ବି ତାଙ୍କର ଦୁକାନଟା ଅଛେ। ଆପଣମାନେ ଆରାମସେ ଆସିକରି ବାଛିକି ସମ୍ବଲପୁରୀ ଶାଢ଼ୀ ଦୁକାନୁ ନେଇ ପାରବେ, ବହୁତ ହି କମ୍ ଦାମରେ, ହୋଲସେଲ ଦାମରେ। ଛଅଟା ଧଡ଼ି ବାଲା ଶାଢ଼ୀ ଦେଖୁନ୍ ଏଟା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ କ୍ୱାଲିଟି କାଲା କାମ ଅଛି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ହେଇକରି ଛଅ ଧଡ଼ିରେ, ମାଛ ଧଡ଼ିରେ ଅଛେ। ଆପଣ ନେଇ ପାରବେ ବଢ଼ିଆ କଲେକ୍ସନ। ଆଉ ତାର ପ୍ରାଇସଟା ପୁରା ହୋଲସେଲ ପ୍ରାଇସ ରହେବା। ହୋଲସେଲ ପ୍ରାଇସ ହିଁ ଲାଗବା, ଆପଣ ମାନେ ଫୋନ କରିକି ପଚରି ପାରବେ। ଆପଣଙ୍କୁ ଦୁଇ ପିସ୍ ଅଛେ ଏଟା। ତାପରେ ଦେଖମା। ଏଟା ଗଛ ଡିଜାଇନ ଅଛେ, ହାତୀ ଗଛ ଦେଖୁନ୍, ଚଉଡ଼ା ଧଡ଼ିରେ। ଖାସ୍ ଖାସ୍ ଡିଜାଇନ ମାନେ ଆସିଛେ। ଦେଖିଲେ ଆଞ୍ଚଲ ଆପଣ ସବୁ ବଛା ବଛା ସିଲେକ୍ଟେଡ ଖାସ୍ ଖାସ୍ ଦେଖୁନ୍, ଶୋରୁମ କ୍ୱାଲିଟି ଶାଢ଼ୀ। ଛୋଟ କାମରେ ଅଛେ ଦେଖୁନ୍। ହୋଲସେଲ ଦାମରେ ଏଟା ଫେର୍ ପାଇବେ। ଦେଖୁନ୍, ଏଟା ହାତୀର କଦଳୀ ଗଛର ଡିଜାଇନ ଅଛେ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଏଟା ତାର ବ୍ଲାଉଜ ପିସ୍। ଆପଣ ଯଦି ହୋଲସେଲ ଦାମରେ ନେବାର୍ ଲାଗି ଚାହୁଁଛନ୍, ଫୋନ କରି ପଚରୁନ୍। ତାରପରେ ଏଟା ଗୋଟେ ଲାଇଟ କଲର ଅଛି। ଡବଲ ବର୍ଡର ମାଛ ଧଡ଼ିରେ ଅଛି। ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ପୁରା ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଡବଲ ବର୍ଡର ବି ଦେଖୁନ୍, କେନ୍ ଲେଭେଲ, କେନ୍ କ୍ୱାଲିଟିର ଶାଢ଼ୀ ତାକର ଦୁକାନରେ ନେଇ ପାରବେ। ତାରପରେ ଦେଖମା, ଏଟା ବି ଗୋଟେ ଦେଖୁନ୍ କେତେ ସୁନ୍ଦର କଲେକ୍ସନ, ଏକ ନମ୍ବର କଲେକ୍ସନ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍‌ଟା। ଆପଣ 5400। ମାତ୍ର 5400 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ସବୁ ଶାଢ଼ୀର ସୂତା ମାନେ ଇହାନି ଖୋଲା ହଉଛି ଦେଖୁନ୍, ଇହାନି। 5ରୁ ନେଇକି 6 ତକ୍ ଦେଖା ହଉଛି ଇହାନି। ଏ ଦେଖୁନ୍, ପାଟ ଶାଢ଼ୀର କଲର ଅଛି, 5000 ରେଞ୍ଜ ନୁ 6000 ରେଞ୍ଜ ଯାକ ଏଟା ଆପଣ ନେଇ ପାରବେ ଶାଢ଼ୀଟା। ଏ ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। 5500। ମାତ୍ର 5500 ଟଙ୍କାରେ ଆପଣ ଏଟା ନେଇ ପାରବେ। ତାରପରେ ଦେଖମା। ଏଟା ଆସବା 5700। ମାତ୍ର 5700 ଟଙ୍କା। ଦେଖୁନ୍, ଟେରାକୋଟାର ଦେଖୁନ୍ ପିରାମିଡ କରାହେଇଛେ। ଟେରାକୋଟାର ପୁରା ବହୁତ ଭରପୁର କାମ ଅଛେ। ଆଞ୍ଚଲ ଦେଖିଲେ, ବଡି ଦେଖୁନ୍, ସାଇନିଂ କଲରରେ ଫେର୍ ଅଛେ। ତାର ବ୍ଲାଉଜ ପିସ୍। ଏଟା ଆସବା 5700। ମାତ୍ର 5700। କେନ୍ସି ଶାଢ଼ୀର ବି ଯଦି ଆପଣମାନେ ଭଲସେ ଦେଖି ନା ପାରଲେ, ପୁରା ଫଟୋ ମାଗବେ, ଆପଣଙ୍କୁ ପୁରା ଫଟୋ ମିଲିଯିବା। ସ୍କ୍ରିନଶଟ ସେ ଶାଢ଼ୀର ଫଟୋ ପଠେଇଦେବେ, ଆପଣଙ୍କୁ ପୁରା ଫଟୋ ମିଲିଯିବା। ନବକୋଠିର ଦେଖୁନ୍, ଚଉଡ଼ା ଧଡ଼ିର ନବକୋଠି। ନବକୋଠିରେ ଆପଣ କମ୍ ରେଞ୍ଜରୁ ନେଇକି ହାଇ ରେଞ୍ଜ ତକ୍ ପାଇଯିବେ। ଏଟା ଦେଖୁନ୍ ଆଞ୍ଚଲ, ଆଉ ବ୍ଲାଉଜ ପିସ୍ ୱାର୍କ ବି ପୁରା ମ୍ୟାଚ୍ କରାହେଇଛେ। ଯେନ୍ ଟାଇପର, ଯେନ୍ ରେଞ୍ଜର ନବକୋଠି ଖୋଜବେ ଆପଣ, ତାକର୍ ସବୁ ଆଭେଲେବଲ୍ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପରୁ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏଟା ସମ୍ବଲପୁର ରେଲୱେ ଷ୍ଟେସନ। ଦେଖୁନ୍, ଟ୍ରେନ୍ ଏଟା ଛାଡ଼ବା ଆଉ କିଛି ସମୟ ପରେ। ଦେଖୁନ୍, ମାଲଗାଡ଼ିଟେ ରେଲୱେ ଷ୍ଟେସନନୁ ଲାଗିଛେ ଏଟା। ହେତ୍କି ପାଖେ ହିଁ ତାଙ୍କର ଦୁକାନଟା ଅଛେ। ଆପଣମାନେ ଆସିକରି ପୁରା ୱାକିଂ ଡିଷ୍ଟାନ୍ସରେ ହିଁ ତାଙ୍କର ଦୁକାନଟା ଅଛେ। ଆପଣମାନେ ଯଦି ଟ୍ରେନରେ ବି ଯାଉଥିବେ ବେଲେ ଦେଖିବେ, ସମ୍ବଲପୁରୀ ରୂପ ବି ଲେଖା ହେଇଥିସି, ଜନା ବି ଯାଉଥିବା ଓଡ଼ିଆରେ ଅକ୍ଷର ଲେଖା ହେଇ। ତାରପରେ ଦେଖମା, ଏଇଟା ଦେଖୁନ୍, ପକ୍ଷୀରାଜ ଶାଢ଼ୀ, ବହୁତ ହି ଭାଇରାଲ ଆଉ ବହୁତ ହି ପସନ୍ଦ କଲା ଶାଢ଼ୀ। ଦେଖୁନ୍, ପକ୍ଷୀରାଜ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ସାରା ଚଢ଼େଇ ଦେଖୁନ୍, କେନ୍ତା କାମ କରା ହେଇଛେ। ଏଟା ତାର ବ୍ଲାଉଜ ପିସ୍, ମାଛ ଧଡ଼ିରେ ଅଛେ। ଏଟା ପକ୍ଷୀରାଜ ଶାଢ଼ୀ ଆଇଛେ। ଏଟାର ହୋଲସେଲ ପ୍ରାଇସ୍ ରହେବା, ଏଟାର ପ୍ରାଇସ୍ ଜାନବାର ହେଲେ ମତେ ଫୋନ କରିକି ପଚରି ପାରବେ। ପୁରା ହୋଲସେଲ ପ୍ରାଇସ୍ ହିଁ ରହେବା। ହୋଲସେଲ ରହେବା। ଆଉ ଆପଣ ଯେନ୍ଟା ଦେଖିଛନ୍ ସେ ପ୍ରାଇସ୍ ରୁ କମ୍ ହିଁ ରହେବା, ହୋଲସେଲ ପୁରା ରହେବା। ପୁରା ହୋଲସେଲ ପୁରା ରହେବା। ଦେଖୁନ୍, ମାର୍କେଟ ପ୍ରାଇସ୍ ସେଥିର୍ଲାଗି କୁହା ନାଇଁ ହେବାର ତାର ରେଟଟା। ସୋ ଆପଣ ଜାନିଥିବେ, ତାରପରେ ଆପଣ ଥରେ ଫୋନ କରି ବୁଝି ଦେଖୁନ୍, ଆପଣ ନିଆ ହିଁ ଜାନି ପକାବେ କେତେ କମ୍ ରେଟ୍ ଲାଗବା। ତାରପରେ ଦେଖୁନ୍, ଏଇଟା ବି ବହୁତ ହି ଭାଇରାଲ ହଉଛି ଶାଢ଼ୀଟା। ନା ଡିଜାଇନ କରା ଦେଖୁନ୍, ଗୋଲ୍ଡେନ ସାଇନିଂ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, କେତେ ସାଇନିଂ ହଉଛି, କେତେ ବଢ଼ିଆ ଦିଶୁଛି ଦେଖୁନ୍ ଶାଢ଼ୀଟା। ଆପଣ ନେଇ ପାରବେ, ବହୁତ ସୁନ୍ଦର ଜବରଦସ୍ତ କଲର କମ୍ବିନେସନର। ତାରପରେ ଦେଖମା। ଡବଲ ବର୍ଡରରେ। ଡବଲ ବର୍ଡର ମାଛ ଧଡ଼ି ବାଲା, କ୍ୱାଲିଟି ବାଲା ଡବଲ ବର୍ଡର। ଦେଖୁନ୍ ଆଞ୍ଚଲ। କଲର ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ବହୁତ ବଢ଼ିଆ ରହେବା କଲରଟା, ଆପଣ ନେଇ ପାରବେ। ତାର ପ୍ରାଇସଟା କୁହା ନାଇଁ ହେବା। ଫୋନ କରି ପଚରି ପାରବେ, ହୋଲସେଲ ପ୍ରାଇସ୍ ଯେହେତୁ ଲାଗବା, ପ୍ରାଇସ୍ ମେନସନ୍ ନାଇଁ ହେବା। ତାପରେ ଦେଖମା, ଏଇଟା ଦେଖୁନ୍, ବହୁତ ସୁନ୍ଦର ଡବଲ ବର୍ଡର। ଡବଲ ବର୍ଡରରେ ବହୁତ ଭେରାଇଟି ଅଛେ, ଗୋଟେ ଦୁଇଟା ପିସ୍ ଦେଖେଇ ଦଉଛେ। ଦେଖୁନ୍ ଆଞ୍ଚଲ, ଆର୍ ପୁରା ବଡିରେ ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ସାରା ଭେରାଇଟି ଅଛେ ଯେ, କେତେ ସାରା କଲର ଅଛେ ଯେ। ତାପରେ ଦେଖମା, ଏଟା ବି ଗୁଟେ ଦେଖୁନ୍, ପତର ଡିଜାଇନର ଅଛେ। ଆଞ୍ଚଲ ଦେଖୁନ୍, ପୁରା ସିନ୍ଟେ କାଟଲା ବାଗି, ଫଟୋରେ କାଟଲା ଲେଖା ଦିଶୁଛେ। ଦେଖୁନ୍, ଏଟା ପତରର ଡିଜାଇନ ମାନେ ଦେଖୁନ୍। ତାର ପ୍ରାଇସଟା ରହେବା 7500। ମାତ୍ର 7500 ଟଙ୍କାରେ ଦେଖୁନ୍, ହୋଲସେଲ ପ୍ରାଇସରେ ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର। ଦୁଇଟା କଲର ଅଛେ ତାର, ଅରେଞ୍ଜ ଅଛେ। ଏଟା ତାର ଗ୍ରୀନ କଲରରେ ଅଛେ। ମେହେନ୍ଦି ଗ୍ରୀନରେ ଅଛେ। ମେହେନ୍ଦି କଲର। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ବୁକିଂ କରୁନ୍। ତାପରେ ଦେଖମା, ସବୁ ଲେଟେଷ୍ଟ ହିଁ ଆସିଛେ ସବୁ କଲେକ୍ସନ ଇ ହପ୍ତାରେ। ଦେଖୁନ୍, ତାଙ୍କନୁ ପ୍ରତ୍ୟେକ ହପ୍ତା ସବୁ ନ୍ୟୁ ନ୍ୟୁ ଅପଡେଟେଡ୍ କଲେକ୍ସନ ଆସୁଥିସି। ସେଥିଲାଗି ବୋଲି ଦେଖୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ଜଲଦି ବୁକିଂ କରୁନ୍, ନାଇଁ ତ ଡବଲ ନାଇଁ ପାନ୍ ଖୋଜଲେ ବି। ଏଟା ଗୁଟେ ଆନିମଲ ଡିଜାଇନଟେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ। ପ୍ରାଇସଟା ପୁରା ହୋଲସେଲ ଲାଗବା। ତାପରେ ହେଭି ୱାର୍କରେ ଯେନ୍ ମାନେ ଖୋଜୁଛନ୍, ଗୁଟେ ଦୁଇଟା ପିସ୍ ଦେଖେଇ ଦଉଛେଁ। ସାମ୍ପଲ। ସାମ୍ପଲ। ସେଟା ତ ଭିଡିଓରେ ସବୁ ତ ଦେଖେଇ ନା ହୁଏ, ଭିଜିଟ କଲେ ଦେଖି ପାରବେ। ହେଭି କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ବି ଯେନ୍ ମାନେ ଖୋଜୁଛନ୍, ସପକେ ଆସଲେ ସବୁ ଦେଖି ପାରବେ। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ସପ୍ତାର ଡିଜାଇନ ଅଛେ। ଦେଖୁନ୍, କେତେ ବଢ଼ିଆ ବୋଇତର ଡିଜାଇନ ଅଛେ, ଆପଣ ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ହେଲା ତାର ବ୍ଲାଉଜ ପିସ୍, ଆପଣ ନେଇ ପାରବେ। ଏଇ ଶାଢ଼ୀ ମାନଙ୍କର ପ୍ରାଇସ୍ ଫୋନ କରି ପଚରି ପାରବେ। ପୁରା ବହୁତ ହି ହେଭି ହେଭି ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଆଉ ୟୁନିକ୍ ଶାଢ଼ୀ। ଆପଣ ମାନେ 500ରୁ ନେଇକରି 15,000, 16,000 ତକ୍ ବି ଖୁଜବେ ବେଲେ ମିଲିଯିବା। ସବୁ ସମ୍ବଲପୁରୀ ଶାଢ଼ୀ ଉପରେ। ସବୁ। ଏ ଦେଖୁନ୍ ଆଞ୍ଚଲ। ବିହା ଥୁଆ କରବାର୍ ଲାଗି 2500, 2600, 2800, 3000 ରେଞ୍ଜରୁ ନେଇକି 4000 ତକ୍ ବି ବଢ଼ିଆ ବଢ଼ିଆ କଲେକ୍ସନ। ଇ ଶାଢ଼ୀର କ୍ୱାଲିଟି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ସପ୍ତାର କେନ୍ତା କାମ ହେଇଛେ ଦେଖୁନ୍। ୟୁନିକ୍ ପିସ୍ଟେ। ୱାର୍କରେ ବି। ହେଭି ୱାର୍କରେ ୟୁନିକ୍ ପିସ୍ଟେ। ଏଟା ଉଲ୍ଟା ଦେଖା ଯାଉଛେ, ଆଉ ସିଧା ହେଲା ଭଲ ଲାଗବା। କିନ୍ଦରେ ଦଉନ୍, କିନ୍ଦରେ ଦଉନ୍ ଟିକେ। ଏଟା ଉପରେ ଯିବା। ଏଟା ଉପରେ ରହବା। ଦେଖୁନ୍, ଏଟା ଦେଖୁନ୍, ଆଉ ବି ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ଡିଜାଇନଟେ ଦେଖୁନ୍, ଆପଣ ନେଇ ପାରବେ ହୋଲସେଲ ଦାମରେ। ଦେଖୁନ୍, କାଇଁ ଖୋଜବେ ବେଲେ ବି କଲେକ୍ସନ ମାନେ ଆପଣ ନାଇଁ ପାନ୍। ଏଟା ଖାଲି ସୋରୁମ୍ ଯେହେତୁ ହେ, ସୋରୁମ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ମେଣ୍ଟେନ୍ କରି ରଖୁଛନ୍। ଜଲଦି ହିଁ ବୁକିଂ କରୁନ୍, ସ୍ପେଶାଲ କଲେକ୍ସନ ଆପଣ ନେଇ ପାରବେ। ଦେଖମା, ତାରପରେ ଦେଖମା। କଲେକ୍ସନ ତ ବହୁତ ସାରା ଅଛେ। ବାକି ଭିଡିଓ ଲମ୍ବା ହେଇଯିବା ବୋଲି ଦେଖେଇ ନାଇଁ ହେବାର୍। ଆଉ ଗୁଟେ ଲାଷ୍ଟ କଲେକ୍ସନ ଏଟା ଦେଖେଇଦେମା। କେନ୍ତା କାମ ହେଇଛେ ଦେଖୁନ୍, ସପ୍ତାର କାମ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଆଉ ପୁରା ବଡିରେ ଦେଖୁନ୍। ବର୍ଡରଟା ପୁରା ୟୁନିକ୍ ହେ। ୟୁନିକ୍। ଯେ ବି ପିନ୍ଧବେ ପୁରା ବଢ଼ିଆ ଦିଶବା। ବହୁତ ହି ବଢ଼ିଆ ଲାଗବା, ଗର୍ଜିୟସ୍ ଲାଗବା ଶାଢ଼ୀଟା। ପୁରା ଖାସିୟତ ଦିଶୁଛେ ବି ଶାଢ଼ୀଟା। ଏଟାର ପ୍ରାଇସଟା ବି କହିଦେମା। 10,500। ମାତ୍ର 10,500। ଦେଖୁନ୍, ଇ ଲେଭେଲର ଶାଢ଼ୀ ଆପଣମାନେ ନେଇପାରବେ ହୋଲସେଲ ଦାମ, ହୋଲସେଲ ପ୍ରାଇସରେ। ଆପଣମାନେ ଦେଖୁନ୍, ହାଇ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇପାରବେ। ଏଟା ଦେଖୁନ୍, ବାକି ସବନୁ ଏଟା ଦେଖୁନ୍, 14-15 ହଜାରନୁ କମ୍ ନାଇଁ କିନନ୍। ଦେଖୁନ୍, 10,500 କହିଲେ ନା? ହଁ, 10,500। 10,500 ଦେଖୁନ୍, ଆପଣମାନେ ନେଇପାରବେ। କଲେକ୍ସନ ଆଉ ବି ବହୁତ ହି ସାରା ଅଛେ, ଲେକିନ୍ ସବୁ କଲେକ୍ସନ ଗୁଟେ ଭିଡିଓ ଦେଖାଲେ ଭିଡିଓଟା ବହୁତ ହି ଲମ୍ବା ହେଇବା। ଆପଣମାନେ ଭିଜିଟ୍ କରୁନ୍ ଯେ ଆଉ ବି ବହୁତ ସାରା କଲେକ୍ସନ ଆପଣମାନେ ନିଜେ ନିଜେ ଚଏସ୍ କରି ନେଇକରି ଦେଖିକି ନେଇପାରବେ। ଆଉ ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନେ ଯଦି ଅନଲାଇନ୍ ମଗଉଛନ୍, ଏନ୍ତା କିଛି ଏନ୍ତା ହିସାବେ ପ୍ୟାକିଂ ହିସାବେ ଆପଣଙ୍କର ଘର ଯାଏ ପହଞ୍ଚେଇ ଦିଆହେବା, ସ୍କ୍ରିନସଟ୍ କରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଆଜି ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।